ଗାଇସ୍, ଇଟା କାଣା ଗାଇସ୍, ଇଟା ଜାନିପାର, ଇଟା କାଁ ଗୁଡ଼ା ହେଇଥିବା, ମାନେ ଇଟା ହଉଛେ ଚେରେ ଗୁଡ଼ାଟେ। ପନସ୍ଟା ଇଟା ଗୁଟେ ଆନିକିନା ପଚେଇଥିଲା, ଅର୍ ଯେନ୍ତା କି ଇଟା ଦେଖିନ, ପନସ୍ଟା କାଟି ସାରଲାନ। ମୁଇଁ କସମ ଖାଇ ଯାଇଥିନି, ତମେ ଦେଖିଥିଲ, ବଟ୍ ସେଦିନ ହେତେ ଦେଖିନିଥିଲି, ଲେକିନ୍ ଆଜି କେତେ ଅନା ହେଇଛେ, ମଜା ଆନିଛେ ମୁଇଁ ତମକୁ। ଭାଉଜ, ଇଟା ସବୁ ଦେଖ, ଗୁଟେ ଗମଲା, ଇଟା କାହାକେ ପାର୍ସଲ ଦେଲୁ ନା? ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଆଜି ମୁଇଁ ବ୍ଲଗିଂ ଷ୍ଟାର୍ଟିଂ କରଛେଁ, ଯେନ୍ତା କି ଆମର ଛକ୍ ରୋଡେ, ମାନେ ଯେନ୍କି ଆମେ ପାର୍ସଲ ନେଇ ଆସେ ମୁଡ଼ପଲା। ତ କାଁ ହେଲା ଯେ ଗଲା, ଆଜି ହଉଛେ ରଜର 2 ନମ୍ବର ଦିନ, ଅର୍ ଫିଲହାଲ ତ କିଛି ନାଇଁ କହା, କାଁ ହେଲା ବୋଲେ ଛକରେ ଅଛେଁ, ଆଉ ଲୋକମାନେ ଦେଖିବେ ନା ଆଁ ଆଁ କରି, ତ ମତେ ଟିକେ ଭଲ୍ ନାଇଁ ଲାଗେ। ବଟ୍ ଗାଇସ୍, ଇଣ୍ଟରେଷ୍ଟିଂ ଦେଖାମା, ହେନ୍ତା କିଛି ନାଇଁ ହେ। ତ ଚାଲ, ବ୍ଲଗ ମୁଇଁ ଆଗକେ ଆଗକେ ଦେଖଉଛେଁ, ଖାଲି ବ୍ଲଗ ଏନ୍ ବନି ରହିଥ। ତ ଗାଇସ୍, ଯେନ୍ତା କି ମୁଇଁ କହିନି କି ରଜର 2 ନମ୍ବର ଦିନ ହଉଛେ ଆଜି, ଆଉ ଗାଇସ୍, ଆଜି ବି ହଉଛେ ସଂକ୍ରାନ୍ତି, ଯେନ୍ତା କି ମୁଇଁ କହିନି। ଅର୍ ଗାଇସ୍, ଫିଲହାଲ ଲାଗି ତ ମୁଇଁ ବାହାରି ବୁରା କିନା ହେଇଗଲି ମସ୍ତ ରେଡି। ଅର୍ ଯେନ୍ତା କି ବାହାରିଛେଁ ଆଜି ଯେନ୍ତା କି ମନ୍ଦିର। ତ ଗାଇସ୍, ପହଲା ଯିମା ମନ୍ଦିର, ଆଉ ମନ୍ଦିର ଫନ୍ଦିର ଟିକେ ବୁଲି ବୁଲା କିନା ଆସ୍ମା, ଦର୍ଶନ ଫର୍ଶନ ଜାଣା ହେବାର କଥା। କାଲି ଯେ ରଜ ପହଲା କାଲି ପଲେଇଗଲା, ଆଜି 2 ନମ୍ବର, ଆଉ ଆଜି ବି ସଂକ୍ରାନ୍ତି। ଆଉ ସଂକ୍ରାନ୍ତି ଦିନେ ତ ପରେ ଯେନ୍ତା ଗର୍ଲସ ମାନେ ଯାଅନ୍ ନାଇଁ ମନ୍ଦିରକେ, ଆଉ ଖରା ଏବେ ଭିଡ଼ ବି ତେଜ୍ ହେଇଗଲାନ ତ ବହୁତ ଟେ। ତ ଗାଇସ୍, ବାହାରି ବୁରା କିନା ମୁଇଁ ତ ହେଇଗଲି ରେଡି। ତ ଗାଇସ୍, ମନ୍ଦିର ଯାଉଁ, ଆଉ କାଣା ହଉଛେ, ମନ୍ଦିରର ଦବଦବା ଟିକେ ଦେଖମା ନା। ମନ୍ଦିର ଆସିନା ଦର୍ଶନ ବି ସରିଗଲା, ଏଣ୍ଡ ତାର ସାଙ୍ଗେ ଖାନା ପିନା ବି। ସବୁ କାମ ତ ସରଲା, ଲେକିନ୍ ଝାଲ ଖତରା ଦେଲା ବାବୁ, ଖରା କେନ୍ତା କରୁଛେ ଦେଖି ପାରୁଥିବ। ତ ବର୍ତ୍ତମାନ ଯାଏସୁଁ ନା, ଖରା ଲାଗି ସହି ନି ହେବା। କେନ୍ ଆଡ଼େ ଯିମା? ଇ ବାଟେ ଯିମା। କେ ଲେମୁ କଟା ମାଡ଼ୁ। ମାଡ଼ି ହେବା ବାବୁ। ଆରାମ ସେ ଯିମା। ତ ଗାଇସ୍, ଖରା ଦେଖି ପାର। ତ ଚାଲ ଯିମା ପହଲା ବାଇକ୍ ନିକେ। ସୋ ଗାଇସ୍, ମନ୍ଦିରକେ ଯାଇଥିନି ଯେ ଖରା ତ ଜିନିଷ କଲା ଯେ ତ ତରସର ପୁରା ପଲେଇ ଆସୁନ, କାଁ ଯେ ବୋଲେ ହେନେ ଟୋଟାଲି ରହିନି ହେଲା, ପୁରା ପୁରି ହେଭି ସ୍ପିଡ୍ ଗରମ ହେଲା। ତ ଖାଇଦେଲା କି ଏକରେ ଫିର୍ ଗରମ ତୁନ ମାନେ ତ ଖାନା ପିନା କଲା କି ମୟୂର ପୁରା ପୁରି ହେଭି ଗରମ ଗାଇସ୍। ତ ସେଥିଲାଗି ନା ତଡ଼ବଡ଼ା ତଡ଼ସର ଉଡ଼ି ଆନି ଘର। ଆଉ ଗାଇସ୍, ଘରକେ ପଲେଇ ଆସିଲା କି ଏବେ ବି ବର୍ତ୍ତମାନ ଚାଲିଛେ ତାଲି ଖରାଟା। କାଁ କର୍ମା ଗାଇସ୍, ଖରା ଲାଗି ବୋଲି ବାହାରି ନେଲା। ତ ଆଜି ଯେନ୍ତା କି ବହୁତ ସ୍ପିଡ୍ ଖରା କରବା, ମାନେ କେତେ ଦିନ ହେଲା ଦେଖାନୁ, କାଣା ଯେ ବୋଲେ ବର୍ଷା ହଉଥିଲା ନା, ସେ ଖରା ନି କରତି, ଯେନ୍ତା ବର୍ଷା ଟିକେ କମିଗଲା ପୁରା ହେଭି ସ୍ପିଡ୍ ଖରାକୁ। ତ ଖରା ଚିଉଛେ। ଏବେ ବାହାରିଥିନି ଖେତ ଆଡ଼େ ଫିଲହାଲ ଲାଗି, ଅର୍ ଖେତ୍କେ ଆଇଲା ବେଲକେ ମାନେ ଘରୁ ଯେନ୍ତା ଶୁଇଥିନି, ବାହାରଲା ବେଳୁ ଦେଖୁଛେଁ ଖରା ବର୍ଷା ପୁରା ଦୁଇଟା ସେମ୍ ଟୁ ସେମ୍ ବରାବର ବର୍ଷୁଛେ ପୁରା ପୁରି। ମାନେ ଖରାଟା ହଉଛେ ଆଉ ବର୍ଷାଟା ବି। ଦେଖିନି ଏବେ ଜଷ୍ଟ ଇଟା ବର୍ଷୁଥିଲା, ମୁଇଁ ଘରରୁ ଆଇନି ଆଉ ଖରାଟା ବି ଏବେ ଦେଖିନି ଖରା କରୁଛେ ପୁରା ପୁରି। ଦେଖିନି ଖରା କରୁଛେ ଆଉ ବର୍ଷାଟା ବି ବର୍ଷୁଛେ। ଯେନ୍ତା କି ଇଆଡ଼େ ସାଉଣ୍ଡ ଶୁନି ପାରୁଥିବ। ଗଛର ସାଉଣ୍ଡ କେନ୍ତା ହଉଛେ, ଆ ଦେଖ ଏଇଟା ବର୍ଷୁଛେ ତାଲି। ଆ ଦେଖ, ଇନେ ମୁଇଁ ହାତରେ ଦେଖେଇଦେମି, ଦେଖ କେନ୍ତା ବର୍ଷିବା। ଇନେ ନି ପଡ଼ବା, ନହେଲେ ହାତେ ଦେଖେଇ ଦେଇଥିତି। ମୋବାଇଲ ଯେନ୍ତା କି ଭିଜି ଗଲା ନା, ଦେଖ, ସାର୍ଟ ଏବେ ଜଷ୍ଟ ପଡ଼ଲା, ଏଇଟା ଦେଖ, ଭିଜି ଗଲା, ଉଦା ହେଇଗଲା। ମାନେ ବର୍ଷା ବର୍ଷୁଛେ ଥିଲା, ଦେଖ, ବାଦଲଟା ପୁରା ବି ହେନ୍ତା କରିଛେ, ପୁରା ଦେଖିନ ଚାରିଆଡ଼େ କାଲା କରିଦେଲା ଏଟା। ମାନେ ହେଟା ନି ବର୍ଷିବା, ଦେଖ, ହେଟା ଯେନ୍ତା କି ନି ବର୍ଷିବା, ଏଇଟା ଯେନ୍ତା କି ମେଘ ଅଛି, ତ ବର୍ଷୁଛେ। ରେସ୍ ରେସ୍ ମାନେ ହେନ୍ତା ହେ, ଖାଲି ବୁର୍ ବୁର୍ ବୁର୍। ତ ମିକ୍ସିଂ ଖରା ପୁରା ବହୁତ ଦଉଛେ, ମିକ୍ସିଂ ମାନେ ହେନ୍ତା ବର୍ଷା ଖରା ଦେଲେ ଟିକେ ଭଲ୍ ଲାଗେନି, କାଁ ହେଲା ଯେ ବୋଲେ ଖରାକେ ଖରା ବି କରୁଥିବା, ବର୍ଷା ବର୍ଷା କରୁଥିବା, ବାହାରି ବାହାରିଲେ ମଜା ନି ଲାଗେ। ତ ଏବେ ଛାଡ଼ିଗଲା, ଏବେ ବର୍ଷା ଛାଡ଼ିଗଲା, ମାନେ ସେ ଚକଡ଼ା ଚକଡ଼ା ହେ ବାଦଲ ଗଲା ଭଳିଆ ଯାଉଛେ, ପଲେଇ ଯାଉଛେ, କେତେବେଲେ ବର୍ଷା କଲେ କେତେବେଲେ ବର୍ଷା ନି କରବା, ହେନ୍ତା ହଉଛେ। ତ ଏବେ ପୁରା ପୁରି ବର୍ଷା ଛାଡ଼ିଗଲା। ମୁଇଁ ଆମର ଖେତ୍କେ ଆସିଥିଲା ବେଲକେ ଗୋଟେ ଜିନିଷ ଦେଖା ପାଇଗନି। ତ ଗାଇସ୍, ସେଟା ଯେନ୍ତା କି ବହୁତ କମ୍ ଦେଖବାକେ ମିଲ୍ସି, ତ କେନେ କେନ୍ତା ଜାଗା ଜାନି, ତ କେନ୍ତା ଆଉ ମୁଇଁ କାଣା ସେଟା କେନ୍ତା ଜାଗା ଜାନି। ଗାଇସ୍, ଇଟା କାଣା ଗାଇସ୍, ଇଟା ଜାନିପାର, ଇଟା କାଁ ଗୁଡ଼ା ହେଇଥିବା, ମାନେ ଇଟା ହଉଛେ ଚେରେ ଗୁଡ଼ାଟେ। ତ ଇଟା ଯେନ୍ତା କି ନିକେ ଆମ ନଡ଼ିଆ ଗଛ ଆନି ଥିଲା, ତ ଯେନେ ଏନ୍ତା ଲମ୍ବା ଲମ୍ବା ପତର୍ ଜିଆଦା ଥିସି ନି, ସେନେ ଏନ୍ତା ଗୁଡ଼ା ଥିସି, ଯେନ୍ତା କି ନା କହେସନ୍, ଇତାର୍ ନା ଖଡ଼ିଆ ଗୁଡ଼ା ଏ। ଆଉ ଇଟା ଯେନ୍ତା କି ଆମ ନଡ଼ିଆ ଗଛ ଯେନ୍ତା କି ବହୁତ ରେ ପୁରା ଦେଖିନିଅ। ହଁ ଦେଖ, ହେଟା ମାନେ ଦେଖ ବହୁତ ଟେ ଝୁଲୁଛେ, ଇନୁ ଦିଶବା ନି ଭଲସେ ନା ଦେଖି ଦିଶି। ଯେନ୍ତା କି ଇ ସାଇଡ୍ ରେ ଟିକେ ଯା ଦିଶି, ହଁ ଦେଖ ହେଟା ଜଷ୍ଟ ଟିକେ ଯା ଦିଶୁଛେ। ଆଉ ଇଟା ଯେନ୍ତା କି ପଡ଼ିଗଲାଟା, ତ କେନ୍ତା ହିସାବ ବନା ହେଇଛେ ଦେଖ, ପତର୍ କେ ଇଙ୍କେ ଇଙ୍କେ କିନା ଦେଖ, ପୁରା ପୁରି ଇଙ୍କେ ଇଙ୍କେ କିନା ବନା ହେଇଛେ ଦେଖ। କେନ୍ତା ଇଙ୍କେ ଇଙ୍କେ କିନା ବନେଇଛନ୍ ଯେ କିଏ ଜାନିଛି ଇଟା। ସବ୍ ଇଙ୍କେ ଇଙ୍କେ କିନା ଇଟା ବନେଇଛନ୍ ଦେଖ। ଭିତରେ ଗୁଡ଼ା ଅଛି, ମାନେ ଇଟା ଚେପ୍ଟା ହେଇଯାଇଛେ, ତ କେନ୍ ଆଡ଼େ ଦେଖେଇଦେମା ଦେଖ। ମାନେ କେନ୍ତା ସିଷ୍ଟମ୍ ପଲେଇଗଲା। ଏ ଆ ବୋ, କାଇଁ ପଲୁଛୁ ଯେ? ତ ଦେଖ କେନ୍ତା ସିଷ୍ଟମ୍। ବଇନେ ସାପ୍ ବି ଥିବା କାଁ ଗ୍ୟାରେଣ୍ଟି ନାଇନ, ନାଇନ। ଡର୍ ଗାଇସ୍, ଏନ୍ତାଟା ସେଫ୍ଟିରେ ଦେଖବାର୍ କଥା। କାଁ ହେଲା ଯେ ଗଲେ ଡାଇରେକ୍ଟ ଆସିକରି ହାତ ସମାବରଟା ଭୁଲ୍ ହେ। ବାଇ ଚାନ୍ସ କାଣା ଥିବା, ତ ଦେଖିନେ ଗୁଡ଼ା ଏ, ତ ଇନେ ଯେନ୍ତା କି ଚେରେ ରହେସି ଦେଖିନେ, ଇଟା କେନ୍ତା ଅଛି, ଇନେ ପୁରା ଇନେ ଗୁଡ଼ା ଭଳିଆ ଅଛି, ଇନେ ଚେରେ ରହେସି, ଇଆଡ଼ୁ କିନା ସମସ୍ତେ ମାନେ ନୁକିକିନା ରହେସି, ଆଉ ବହୁତ ମୁଟା ଅଛି, ଆଉ ମାନେ ଯେନ୍ତା କି କହେମି ବୋଲେ ଫିଲ୍ଟର ପୁରା ଦେଖିନେ ମସ୍ତ ହେଇଛେ। ପୁରା ଖତରା ଗୁଡ଼ା ଏ, ତ ଲେକିନ୍ ଇନଟା, ଲେକିନ୍ ଇ ଗୁଡ଼ା ଯେନ୍ତା କି ଇ ଚେରେ ପରେ ଯେନ୍ତା କହି ଖଡ଼ିଆ ଗୁଡ଼ା ଏ, ତ ଇ ଚେରେ ଯେନ୍ତା କି କେନ ଉପରେ ଅଭିଶାପ ପାଇଛନ୍ ଶୁନବାରଟା, ତ ଅଭିଶାପ ପାଇଛନ୍, ତ ଇ ଗୁଡ଼ା ବେଶୀ ଜିଆଦା ଦିନେ ରହେ, ବନାସନ୍, ଆଉ କେତେ ଦିନ ଏଖା ଇ ଗୁଡ଼ା ବନାଲେ ଏଖା ବେଶୀ କିନା ବର୍ଷା ହେସି, ଯେନ୍ତା କି ଝଡ଼ ତୋଫାନ, ଆଉ ଗୁଡ଼ାଟା ରହେନି, ଝଡ଼ି ଯାଏସି। ଅର୍ ଗୁଟେ ଯେନ୍ତା କି ଜାନିକିନା ବାନ୍ଧି ଦେଇଛେ ଆମର ପଣସ ଠାନା ନେଇକରି ବାନ୍ଧି ଦେଇଛେ, ଏନ୍ତା ଥିସି ଗୁଡ଼ାଟା। ଆଉ ଏନ୍ତା ଏଖା ଥିବା ଉପରେ ଯେନ୍ତା କି ସପୋଜ ମୁଇଁ ଏଖାନି ବାନ୍ଧ, ଏଇଟା ଆଗ ବହୁତ ଦିନ ବନା ହେଇଛେ। ଯେନ୍ତା କି ହେଥିର୍, ମାନେ ନଡ଼ିଆ ଗଛ ନେ କେନ୍ତା ବନ୍ଧା ହେଇଥିଲା, ଏନ୍ତା ଏଖା ଥିବା ବଲ। ତ ଏଇଟା ଯେନ୍ତା କି ଏନ୍ତା ଥିବା, ଆଉ ଇଆଡ଼େ ଦେଖିନା ତଲ ଆଡ଼େ କିନା ଗୁଡ଼ା ଅଛେ, ତ ଇଆଡ଼େ ତଲ ଆଡ଼େ କିନା ଚିରି ଯିବା, ଆଉ ଇ ସାଇଡ୍ରେ ଯେନ୍ତା କି ଭିତର ଆଡ଼େ ଦେଖିନା ଏଇଟା ଏନ୍ତା ରହେବା, ମାନେ ଇନେ ଜାଗା ଅଛେ ଏତି। ଦେଖ, ମାନେ ଏଇଟା ଦେଖି ଦୁସେ ରହ। ଜଷ୍ଟ, ଦେଖ, ଇଟା ଏତି ଅଛେ କି ନି, ଇଆଡ଼େ କିନା ଏଇଟା ସମ୍ବା, ଆଉ ଯେନ୍ତା କି ଇ ସାଇଡ୍ରେ ଯେନ୍ତା ଗୁଡ଼ା ରହେବା, ଏଇଟା ଏତି ରହେବା, ଇଆଡ଼େ ଯେନ୍ତା କି ଏଇଟା ସମ୍ବା। ମାନେ ଖତରା ପୁରା ଆଉ ମସ୍ତ ଦିଶୁଛେ। ଦେଖ, କେନ୍ତା ଏସା ବନା ହେଇଛେ। ପତର୍ କିନା ଏନ୍ତା ପତର୍ ଇଟା, ନଡ଼ିଆ ପତର୍। ଏନ୍ତା ଏଇଟା ଛୋଟିଆଟା ହେ। ତ ପୁର୍ ପୁର୍ କରି ହେତେ କିନା ଏନ୍ତା ପୁର୍ ପୁର୍ କରି। ଦେଖ। ଏନ୍ତା ଇଟା ପୁର୍ ପୁର୍ କରି ପୁରା ଏନ୍ତା ହିଟେଇଛନ୍, ଆରୁ ସେଟା ଯେନ୍ତା କି ବନେଇଛନ୍ ଦେଖ, ଏନ୍ତା ପତଲା ପତଲାଟା। ତ ଯେନ୍ତା କି ନା କହିନି କି ଇଟା ହଉଛେ ଖଡିଆ ଗୁଡ଼ା। ତ ଏଠି ଖଡିଆ ଚିରେ ଏକା ଇଟା ବନାସନ୍। ଡିପେଣ୍ଡ କରେ ଖଡିଆ ଚିରେ କେନ୍ତା ଗଗୁଛେ। ଟିକେ ଟିକେ ଜଷ୍ଟ ସୋର୍ ମିଲୁଥିବା। ତ ଚିରେ ମାନେ ଯେନ୍ତା କି ଏବେ ସାଉଣ୍ଡ କରସନ୍, ତ ଇଟା ସେ ଗୁଡ଼ା, ସେ ଚିରେ ତ ଯେନ୍ତା କି ଗୁଡ଼ା ବନେଇଛନ୍। ଦେଖ, ଇଟା ଫାଇନାଲି ଯେନ୍ତା ପନସ୍ଟା ଇଟା ଗୁଟେ ଆନିକିନା ପୋଚିଥିଲା, ଅର୍ ଯେନ୍ତା କି ଇଟା ଦେଖିନ, ପନସ୍ଟା କାଟି ସାରଲାନ। ଆର୍ ପୁଟା ବସନ୍ ଯେନ୍ତା ଛାଲିରେ ଲାଗ୍ଲାଟା। ଆର୍ ଇଟା ଦେଖ ଯେନ୍ତା ପନସ୍ ଠୁସା, ମୁଜିଟା ଯେନ୍ତା କି ମୁଇଁ ବି ଖାଇଦେନି ନା, ଆଦେ ମୁଜି ପଡ଼ିଛେ ଇଆଡ଼େ, ମୁଜି ପଡ଼ିଛେ ଇଟା। ଆଉ ଇଆଡ଼େ ଯେନ୍ତା ବନୁଛେ, ଖାଉଛେ ଇଟା, କାଢ଼ି କାଢ଼ିକିନା। ଭୂତିନି, ଇଟା ଖାଉଛେ, କାଢ଼ି କାଢ଼ି କରି ପୁଟା, ଆଉ ସେଟା ଖାଲି ହେତେ ରହେଲା। ତ ମୁଇଁ ତ ବଟ ଖାଇ ସାରିନିନ। ତ ପହିଲା ଖୋଲେ ମସ୍ତ ଲାଗୁଥିଲା ବୋଲେ ତ, ଲେକିନ୍ ମିଠା ଲାଗୁଛେ, ବହୁତ ଟେଷ୍ଟି, ବଢ଼ିଆ ଲାଗୁଛେ। ସୋ ଗାଇସ୍, ଯେନ୍ତା କି ବାତ୍ୟା ଆଟାକ୍ ହେଇଗଲା, ମାନେ ଦେଖିପାର ଗଛ ଖୁଟ ମାନେ କେନ୍ତା ଧୁକା ମାରଲାନ ଯେ, ଅର୍ ବାଦଲଟା ପୁରା ବହୁତ ସ୍ପିଡ୍ କଲାନ, ଦେଖିପାର ସାଇଡ୍ ସାଇଡ୍। ଇଆଡ଼େ ଆମ୍ ଗଛ ଗୁଜା ସବୁ ଧୁକି ଦଉଛେ। ବାଦଲଟା ଖାଲି ଦେଖୁଛେ କେନ୍ତା କଲାନ, ମୌସମ ଦେଖି ପୁରା ପୁରି ବିଗିଡ଼ି ଗଲାନ। ଆଉ ହାୱା ପୁରା ବହୁତ ତେଜ ମାରୁଛେ ଗାଇସ୍, ଯେନ୍ତା କି ଜାନି ପାରୁଛ ହାୱା କେତେ ସ୍ପିଡ୍ ମାରୁଛେ ଯେ, ଗଛ ଖୁଟ ପୁରା ହଲି ଗଲାନ। ଆହୁରି ସ୍ପିଡ୍ ମାରବା ଭଳିଆ ଲାଗୁଛେ, କାଏଁ ଆସ୍ତେ ଆସ୍ତେ ଧୁକାଟା ବଢୁଛେ। ଆର୍ କେନ୍ତା ଦିଶଲାନ, ବର୍ଷା କେତେ ହେବା ଯେ କିଏ ଜାନେ, ଲେକିନ୍ ବାଦଲଟା ଖତରାଟା ଗଲାନ। ଘର ବାର ସାମନେ ନ ଫିର୍ ଏଇଟା ଏନ୍ତା ଧୁକା କରୁଛେ, ଦେଖ ଧୁକା କି ଦେଖ, ଦେଖ। ଗଛ କେ ଫିର୍ ଦେଲାନ ଟାଳି, ସେଟା ବି ଯୋଡ଼ା ଗଛ, ଆଣିକିନା ଟାଳି କରି ଇଆଡ଼ୁ ଆନିକିନା ସିଧା ଦେଲାନ ରୁଡ଼େ ଜାକି, ସିଧା ଦେଲାନ ରୁଡ଼େ ଜାକି। ଅର୍ ପାଏନ୍ ବୋତଲ ଏଟା ମତେ ଧରେଇ ଦେଇଛନ୍ ଭରବାର୍ ଲାଗି। ଏ, ଏ ଦେ, ସେଟା ଦେ, କରିଦେ। ତ ଗାଇସ୍, ସେଟା ବି ଚାର୍ଜ କରମା, କାଏଁ ଯେ ଧୁକା ମାରୁଛେ ତ ଲାଇନ୍ ପଲେଇ ଗଲା, ସୁରୁ ଲୁଲୁ କଲା। ଦେ। ପନସ୍ ତ ପନସ୍, ପନସ୍ ଖାଇଲା ପରେ ଆମର ଘରେ ଫିର୍ ଯେନ୍ତା ସିଝା ଯାଇଛେ, କାଣା କି କୋସମ୍। ତ ଗାଇସ୍, ମୁଇଁ କୋସମ୍ ଖାଇ ଯାଇଥିନି, ତମେ ଦେଖିଥିଲ। ବଟ୍ ସେଦିନ ହେତେ ଦେଖି ନି ଥିଲି, ଲେକିନ୍ ଆଜି କେତେ ବନା ହେଇଛେ, ମୋର୍ ଦା ଆନିଛେ, ମୁଇଁ ତମକୁ ଦେଖେଇ ଦଉଛେଁ। ଆଉ ଇଆଡ଼େ ଯେନ୍ତା ଘିଚୁଛନ୍ ନା ସବେ ମିଶିକିନା, ଯେନ୍ତା କି ଆମର ଇଏ ଆଉ ମୋର୍ ଭାଉଜ, ଏଇଟା ସବୁ ଦେଖ। ଗୁଟେ ଗମଲା, ଏଇଟା କାହାକେ ପାର୍ସଲ ଦେଲୁ ନା? ଆଶିଷ ଘରକେ। ଗଲା। ଗାଇସ୍, ଏଇଟା ଦେଖିନ, କୁସମ୍। ତ ଏଇଟା ଯେନ୍ତା କି ନେଇକିନା ଯିବି, ମୁଇଁ ନେଇକିନା ଯିବି ଏଇଟା ଥୋ। ତ ଅର୍ଡର ହେଲାନ, ମୁଇଁ ତାସ୍ ନେଇକିନା ଯାଏସି, ଟାଇମ୍ ପାସ୍ ହେବା। ତ ଗାଇସ୍, ଏଇଟା ତାସ୍ ଅଛି, ତ ଏଇଟା ଧରିକିନା ଯାଏସି, ଆଉ ତାପରେ ଖେଲବାର ଅଛି। ତ କୁସମ୍ ବି ଧରମା, ଆଉ ଯିମା ଉପରକେ। କେନ୍ତା ବଢ଼ିଆ ହେଇଛେ, ଏଇଟା ସିଝା ହେଇଛେ, ନୁନ୍ ଆଉ କାଣା ଦିଆ ହେଇଛେ? ନୁନ୍, ପାଏନ୍ ଦିଆ ହେଇଛେ, ଛାନୁଥିଲା, ଚିକେନ୍ ଛାନଲା ଭଳିଆ। ତ ନୁନ୍ ଆଉ ହେଟା ପାଏନ୍ ଆଉ ଡବକା କିନା ହେତେ ବେଲେ ତକ୍। ଅଧା ଘଣ୍ଟା ଘଣ୍ଟେ ଡବକାଲା ପରେ ସିଝଲା ଯେ ବସିକିନା ସବୁ ଘିଚୁଛନ୍। ତ ଗାଇସ୍, କୁସମ୍ଟାକେ ଧରିକି ଯାଉଛେଁ ସିଧା, କାଏଁ ଏଟା ସବୁ ଅଛନ୍ ଉପରେ। ତ କୁସମ୍ଟାକେ ଧରିଛେଁ ହାତେ ଜରିରେ ପାର୍ସଲ। ଅର୍ ଗାଇସ୍, ମୁଇଁ ଯାଉଛେଁ ସିଧା ଉପରକେ, ତ ଅଛନ୍ ଉପରେ ବନ୍ଦା ଲୋକ୍। ତ ଉପରେ ବି ତାସ୍ ଖେଲମା, ଟାଇମ୍ ପାସ୍ କର୍ମା, କାଏଁ ବୋଇଲେ ଏବେ ଧୁକା ବର୍ଷା ହଉଛେ ନା, ତ ବାଇଚାନ୍ସ କେନ୍ ଆଡ଼େ ଗଲେ କେତେବେଲେ ବର୍ଷା ହେବା, କାଣା କହି ନି ହୁଏ। ତ ସେଥିର୍ ଉପରେ ନା ରଖମା, ଟାଇମ୍ ପାସ୍ ହେବା, ମୋବାଇଲ୍ ଦେଖି ଦେଖି କେତେ ଦେଖବ, ମୋବାଇଲ୍ ଲାଗି ସାଇନ୍ ଦୋସ୍ତ ବିଗିଡ଼ି ଗଲେନ। ତ ସେଥିର୍ ତାସ୍ ଖେଲମୁ ଗୁଟେ ନା, ବସିକିନା ଆମେ ମଜା କର୍ମା। ଆରେ, ଇଟା ଇନ ଅଛନ୍, ଏତେ ଲୋକଟା ତାସ୍ ଖେଲମୁ। ଧର, ତମର ଖାବାରଟା। ହଁ। ଗାଇସ୍, ଇଟା ଯେନ୍ତା କି ଲୋକ୍ ଆମର୍ ଟିମ୍ ବାଲେ ଖେଲମୁ ବୋଲୁଛନ୍। ଖେଲମୁ କି ଖାଇମୁ ବୋଲୁଛେ ବୋ? ଖୁଆ ବି ହେବା ଆର୍ ଖେଲା ବି ହେବା। ମାନେ ତାସ୍ ଦୁଇ ବେଣ୍ଡଲ ଅଛି। ଖିଲାଡ଼ି ମାନେ। ଦେଖ, ଏ ଫୋନ୍ ଦେଖଲେ ଏକା ଭଲ୍ ଲାଗେନି ମତେ। ଏ ଫୋନ୍ ଦେଖ କି ଖାଇବା ଗୁଟେ ସାଙ୍ଗେ ମିଶିକରି ଖେଲମା। ତ ଗାଇସ୍, ତାସ୍ ଦୁଇ ପୁଟା ଦେଖ, ଏଟା ଗୁଟେ ଆର୍ ଇଟା ଗୁଟେ। ଚିଟକା ଚିଟକି ଚାଲ ଖେଲମା। ସୋ ଗାଇସ୍, ବୁଲି ବୁଲା କିନା ଏନ୍ତା ବି ହେଇଗଲା ନ ରାଏତ୍, ଆଉ ଯେନ୍ତା କି ତ ଏବେ ଦେଖୁଛ, ତ ଇନୁ ଆଡ଼େ ମୌସମ ଯେନ୍ତା କି ବିଗିଡ଼ବାକେ ଲାଗଲାନ, ଯେହେତୁ ବର୍ଷା ମାସଟା ଆସୁଛେ, ଅର୍ ତ ସେଥିର୍ଲାଗି ବୋଲେ ଏନ୍ତା ହଉଛେ, ମାନେ ମୌସମଟା, ଆଉ ଜ୍ୟାଦାତର ଯେନ୍ତା କି ବିଗିଡ଼ବାକେ ଲାଗୁଛେ। ତ ଗାଇସ୍, କାଁ କର୍ମା, ତ ବିଗିଡ଼ବା କାଏଁ ବର୍ଷା ମାସ ଏକା ଆସ୍ବା, ତ ବର୍ଷା ସିଜନଟା ଯେହେତୁ ଆସ୍ବା, ପହଲା ରାଉଣ୍ଡ ଫିର୍ ଷ୍ଟାର୍ଟ ହେବା, ତ ଡବଲ ଡବଲ ମାନେ ଏନ୍ତା ଯେନ୍ତା କି ଗଲା ସିଜନ। ତ ଫିଲହାଲ ଲାଗି ତ ବ୍ଲଗ୍ କେ କର୍ମା ନ ମୁଇଁ ବୋଲୁଛେ ଇନେ ଏଣ୍ଡ। ତ ଭିଡ଼ିଓ କେନ୍ତା ଲାଗଲା ଯେ ଗାଇସ୍, ଟିକେ କମେଣ୍ଟରେ କହବ, ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ କରି ପକାବ, ଅର୍ ଗାଇସ୍, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖାମା କିଛି ଗୁଟେ ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍ ରେ ଗାଇସ୍, तब तक के लिए ବାଏ ବାଏ।